ଜୟ ଜୁହାର, ଜୟ ମା ମାଣିକେଶ୍ୱରୀ ଭାଇ। ଆମେ ଯାଉଛୁ ଯେନ୍ଟା କି ପରୀଘାଟେ ବର୍ତ୍ତମାନ ଅଛୁ, ଯାଉଛୁ ସାଙ୍ଗମାନ ସାଙ୍ଗେ ବୁଲବା ଲାଗି। କେନେ ବୁଲି ଯାଉଛୁ ନା ଟିକେ ତୁ? ରାମକାଶୀ। ରାମକାଶୀକେ। ଆର୍ କେନ୍ତା ଦେହ, ଭଲ ଅଛ କେଁ? ଭଲ, ଭଲ, ଭଲ। ବା, ଦେଖୁଛ କେନ୍ତା ବୁଲିବା ଲାଗି କେତେ ଦୂର ନୁ ଆସିଛୁ। କେନୁ ଆଇଲ? ମୁଇଁ ବାଦଲ ଦେ ରହିଛି। ହଁ, ଦେଖୁଛ ବୁଲବା ଲାଗି। କେତେ ବୁଲବା ଲାଗି କେତେ ଖୁସି କିନା ଆସିଛନ୍ ଦେଖ। ତ ଇଟା ବାହାରି ପଡୁଛୁ ରାତିରେ, 1 ହେଲା, ଦିନର 1 ହେଲା ନା, 2 ବାଜିଗଲା ନା। ତ ବହୁତ ଦିନର ଦୁଃଖର ମାନେ ଟିକେ ହେଇଯାଇଛେ, ହେଥିଲାଗି ଖୁସି ଟିକେ ଟିକେ ହସବା ଚାହୁଁଛେ, ନାଇଁ ହେଇପାରୁଛେ। ତ ବୁଲବା ଲାଗି ଟିକେ ଆଇଲୁ, ଟିକେ ଖୁସି ଲାଗ୍ବା। ତିନି ଚାରିଟା ଅଛୁ। ଦେଖୁଛ ରାସ୍ତା ଯେନ୍ତା ଅଛି, ଏବେ ଯିବାର ମୁସ୍କିଲ ହେଇଯାଉଛେ। ଦେଖୁଛ ତ ରାସ୍ତାଘାଟ ପୁରା ଖରାପ ଖରାପ ହେଇଯାଉଛେ। ଆମେ କାଣା ଦେଖୁ, ଧୀରେ ଧୀରେ କରି ଯାଉଛୁ। ଚାଲ ଆସିଗଲା। ପୁରା ନ୍ୟୁ ଷ୍ଟାଇଲ, ନ୍ୟୁ ଯୁଗାଡ଼, କାଣା କି ବିନା ପେଟ୍ରୋଲ ଷ୍ଟାର୍ଟ ବନ୍ଦ କରି କରି ଚଲାଇ ଦେଖୁଛ। ଯା ତ ଘିଡ଼ି ଘିଡ଼ି ଦେଖୁଛ, କେନ୍ତା କେନ୍ତା ଯିବାର ମଜା ହେଲଗା। ଯେନ୍ଟା କି ଝରଣ ପାନି ଦେଖବାର ଲାଗି ତ ସବୁ ଯେନ୍ତା ଆଡଜଷ୍ଟ କରିକି ଯିବାକୁ ପଡୁଛେ। ଆର୍ ରାସ୍ତାଘାଟ ତ ଖତରା ଅଛି ଦେଖୁଛ। ରାସ୍ତାଘାଟ ତ ଦେଖୁଛ କେନ୍ତା କେନ୍ତା, ଗୋଟେ ଥର ଯଦି ପଡିଗଲେ ଗୋଡ଼ର ଆଣ୍ଠି ସାଲ ଉଠି କରି ଧଲା ଧଲା ରଡ୍ ଦିଶବା, ରଡ୍ ଲୁହା ଦିଶବା କି କାଣା କହେସନ୍, କାଣା ଦିଶବା ଯେ ଚମଡ଼ା ଦିଶବା ପରଲା। ତ ଚାଲ, ଇଟା ଯାଉଛୁ ଆମେ ରାମକାଶୀ। ଦେଖମା ପରେ ଚାଲି ଚାଲି ଯାଉଛୁ, ବାଇକ୍ ତ ପାଖେ ରଖିଦେନୁ। ଆଉ ଯାଉଛୁ ବୁଲବା ଲାଗି। କାଁ ବହୁତ ଦିନ ପରେ ଭିଡିଓ ଗୁଡ଼ା ଟିକେ ବନାବାର ମୁସ୍କିଲ ଯାଇଥିଲା। ଫିର୍ ବି ବ୍ଲଗ୍ ବନାବାର ଇଏ ଚାଲିଛେ ଟିକେ ଟିକେ, ହେନ୍ତା ହିଁ ବନାବାର ମୁସ୍କିଲ। ଇଆଡ଼େ ଦେଖୁଛ, ଯା ବି ଚାଲିଛେ, କେନ୍ କେନ୍ ଯିବାଟା। ଚାଲ, ଚାଲ। ରାସ୍ତାଘାଟ ଯେନ୍ତା ହେଇଛେ, ଧରି ଧରି ନଉଛନ୍ ଯେ କେନ୍ କେନ୍ ତୁରା କେତେ କିଲୋମିଟର, 1 କିଲୋମିଟର ପୁରା ଚାଲମୁ ନା ପଡ଼ବେ ଭିତରେ ଭିତରେ। କେନ୍ କେନ୍ ଆଡ଼େ ଧରି ନଉଛନ୍, କେନ୍ ଆଡ଼େ ଧରି ନଉଛନ୍, ଆର୍ ଖାଇବାର ଦଉଛ, ଧରିଛ ନା ବୁଚକା ପେଣା ଧରିଗଲା। ଖାଇମୁ ଆଜ୍ ଘିଚମୁ ନା ନାଇଁ, କେନ୍ କେନ୍ ଆଡ଼େ ଧରି ନଉଛନ୍, ଏଇଟା ଜଣା ନାଇଁ ପଡୁଛି। ରାସ୍ତାଘାଟ ଦେଖ ତ, ପୁରା ହେଇଛି। ଆର୍ ଚାଲି ଚାଲି ଯିବାକୁ ପଡୁଛି, ଉଲି ଉଲି ଯାଇ ପାରମୁ ନା। ବାহ, ବଢ଼ିଆ ଦିଶୁଛି ଲୋ। ରାସ୍ତାଘାଟ ତ ଏକ ନମ୍ବର। ହାରିଗଲା ପରେ ଭାଇ, ଯେନ୍ଟା ଡର ଚଢ଼ି ଚଢ଼ି ଆସିଗଲୁ, ପହଞ୍ଚି ଗଲି, ଯେନ୍ଟା ହଉଛେ ରାମକାଶୀ ଭାଇ। ଦେଖବା ଲାଗି କେନ୍ତା ହଉଛେ, ବାହୁବଲି ବାବର ଲେଖା ଅଛି, ଦେଖ ତ କେନ୍ତା ମସ୍ତ ଲାଗୁଛେ, ଦେଖି ପାରୁଥିବେ। ବାহ, ଭାଗି ଗଲେ ନା ରେ, ଏ ବା, ଭାଗି ଗଲେ, ଦେଖି ତ। ଆମର ସାଙ୍ଗମାନେ ଆଗ ଆଗ ଉଡ଼ି ଗଲେ ନା, ମୁକେ ଛାଡ଼ି ଦେଇ ଗଲେ। ପୁରା ହାରି ଉଡ଼ା ଯେତେ ଚାଲି ଚାଲି, ଖୁବ୍ ଦିନ ପରେ ଏନ୍ତା ଜଙ୍ଗଲ ମାନେ ଚଢ଼ବା ନା, ଚଢ଼ି ଚଢ଼ି ହାଲତ ଖରାପ ହେଇଯାଉଛି। ଲେକିନ୍ ଦେଖବା ଲାଗି କେତେ ସୁନ୍ଦର ଅଛି, ପୁରା ତଲନୁ ଚଢ଼ି ଚଢ଼ି ଆସିଯାଉଛି ତ ହାଲତ ଖରାପ ହେଇଯାଉଛି। ଦିଲ ମନ ନାଇଁ ମାନୁଛେ ଚଢ଼ବା ଲାଗି, ହେଲେ ସାଁସ ଫିଟୁଛେ ଝର ପାଣି ଦେଖବା ଲାଗି। ତ ଫାଇନାଲି ପହଞ୍ଚି ଗନୁ ରାମକାଶୀ ପରେ। ଏଇଟା ହଉଛେ, ଦେଖୁଛ ତ, ପାଏନ୍ ଯେନ୍ତା ଆସୁଛେ ତ ଦେଖି ନି ପାରୁଥ, ଲେକିନ୍ ପାର୍କ ଟିକେ ଦେଖି ପାରୁଛେ। ଏ ମାଇ ବେଡ଼ା ବାଲକୁ ଦେଖୋ। ହଁ। ଫାଇନାଲି ଆମେ ପହଞ୍ଚି ଗନୁ ରାମକାଶୀ। ହଁ, ଦେଖବା ଲାଗି କେନ୍ତା ଅଛି? କେନ୍ତା ଲାଗୁଛେ ଦାଦା ତମକେ ଦେଖି ଆଇଲ ଯେ? ବହୁତ ବଢ଼ିଆ ଲାଗୁଛେ, ଦିଲକୁ ପୁରା ସୁକୁନ ମିଲି ଯାଉଛେ। ବାহ, କେନ୍ତା ମସ୍ତ ଲାଗୁଛେ ଦେଖି ତ। ଉପରକେ ଯିମା। ଚାଲ ଉପରକେ ଯିମା। ଆର୍ ଉପରକେ ଯିବା ଲାଗି ମସ୍ତ ଲାଗବା, କେନ୍ତା ବି ଦେଖି। ଗୋଟେ କଥା ତ ହାଲତ ଖରାପ ହେଇଗଲା ନା ଚଢ଼ି ଚଢ଼ି। ଓ ଭାଇ ସାହେବ, ଏବେ ଆଉ କାଁ ଯାଉଛୁ? ଚକି ଚକି ଅକା ଯେନ୍ତା ହେଇଗଲା ଦୁଇଟା ରାସ୍ତାଘାଟ। ଓ ସରଲେ ସରଲେ ହେଇଯାଇଛେ। ହେଲେ ଚଘବାର ମୁସ୍କିଲ। ଆରେ କଣ ନା? ଆରେ ବାବା ରେ। ଢୁଳି ଢୁଳା ଯିବ ରାସ୍ତାଘାଟ ଯେନ୍ତା ଦେଖୁଛେ। ପୁରା ତୋର ଘରେ। ଉପରେ ଯାଉଛେ ନା। ହଁ, ବସ୍। ଚାଚି ଗଲା ନା। ଖୁବ୍ ଦିନ ପରେ ହେଲି। ଚଘବାର ମୁସ୍କିଲ ହେଇଯାଉଛେ। ହଁ। ଆରେ ଭାଇ। ଚାଲ। ଆଗକେ ଯିମା, ଉପରେ ଯିମା ରାତି ଲାଗି। ଭାଇ, ଆସୁନ ଭାଇ, କାଶୀ, ରାମ କାଶୀ, ହେଲେ ଦେଖବାର ମଜା ବହୁତ ଲାଗୁଛେ, ହେଲେ ଚଢ଼ିକିରି ଏଇନ ପୁରା ହାଲତ ଖରାପ ହେଇଯାଉଛେ ଭାଇ। ଦେଖବାର ଲାଗି ବହୁତ ସୁନ୍ଦର ଲାଗୁଛେ, ଝରଣ ପାନି ପୁରା ଉତରି ଯାଉଛେ। ଆଉ ଯାଉ ଆଗ ଉଡ଼ି ଦେଉଛନ୍ ନା, ମୁଇଁ କାଣା କରବି ଆର୍, ପଛେ ପଛେ ଆସୁଛେ, ଯାଉଛେ, ଦେଖା ଦେଖା ତମକେ ଟ୍ରାଏ କରି ଦେଖି ଦେଖି ଯାଉଛେ ଏଟା। ଏନ୍ତା ପବନ ଆସୁଛେ ଯେ ବଢ଼ିଆ ଲାଗୁଛେ, ଯାହା ଶୀତ ମାସେ ଆଉ ଥଣ୍ଡା ଲାଗିଯିବା। ଦେଖୁଛ ପାନି ମାନେ କେନ୍ତା କେନ୍ତା ଯାଉଛେ, ତ ଦେଖି ନି ପାର। ଫୋନ୍ କଲା ବେଲେ ବେକାର ନା, କେନ୍ତା ଅଛି ଦେଖି। ଚାଲ, ଫାଇନାଲ ହେଇ ତ ଯିବାଟା ବି ହିସାବ ନି। ଲେକିନ୍ ଯିବା ତ ଯିବା, କେନ୍ତା ଅଛି ଦେଖୁଛ ତ। ଖରା ବି ଦିଶଲା ନା ହେଲେ ଆମ ଆଡ଼କେ। ଗାଧି ପାଧି କରି ଦେଖୁଛ ତ ରେଡି। କେନ୍ତା ଥଣ୍ଡା କେନ୍ତା ଲାଗଲା? ଥଣ୍ଡା ନାଇଁ କଣ? ଏ, ଲାଜ ଲାଜ ଏନ୍ତା ହୁଅନି କରା। ଚାଲ, ଦୋକାନଟା ବନ୍ଦ ଅଛି ତ। ଥଣ୍ଡା ଯେନ୍ ପ୍ରକାର ଲାଗଲା, ଯେନ୍ କହିପାରୁନି। ଗାଧି ଦେନା ଦେଖୁଛ। ହଁ, କାଣା କି ସକାଳ ନାଇଁ ଗାଧି ବୋଲି ଗାଧି ଦେନା, ଜାଣଲ ନି? କାମ କାସେ କେ ନାଇଁ ଗାଧି କରିଯିବ। ଏନ୍ତା ହେଇ ନି ପାରେ। ଏନ୍ତା ହେଇ ନି ପାରେ। ବୁଲି ଆସବ, ହେଲେ କାଣା ଖାଇ କରି ନାଇଁ ଯିବ, ଏଇଟା ହେଇ ନି ପାରେ। ହେଇ ନି ପାରେ। ହଁ। କାମ କାସେ କେ ଏଲେ ତ ଗାଧି କଲେ କରେ। କେବେ ବୁଲି ଦେଖି ପାରୁଥିବ, କେନ୍ତା କେନ୍ତା ଜାଗା ନେ ଉତରି ଉତରି ଯାଉଛନ୍ ଯେ ବାବୁ, ମୁଇଁ ଯାଇ ପାରବି କି? ଇଟା ଦେଖୁଛନ୍, ଦେଖୁଛନ୍, ଦାଦା ପୁରା ତଲେ ଯାଇକରି ବସି ଦେଇଛନ୍, କାଣା କହିଲେ ଦେଖୁଛନ୍ ତ। ଆଉ ଯାହା ଦିଶୁଛେ ତ ଝରନ୍ ପାନି ଝରନ୍, ଖାଲି ଉତରି ଉତରି କେନ୍ତା ଜାଗା ଯାଉଛନ୍। ତଲକେ ଗଲେ ନା, ମୁଇଁ ତ କେନ୍ତା ଯିବି ଯେ ହିସାବେ। ବେଲେ ମୁଇଁ କେତେ ଉପରେ ଅଛେ। ହଉ, ଚାଲ। ଓ, ଚକ, ଚକ, ଚକ। ୟାର ଦେଖି ପାରୁଥିବ କେନ୍ତା ମସ୍ତ ମସ୍ତ ଖାନା ପିନା ହଉଛେ, ଯେନ୍ତା କି କଡ଼ ପଡ଼ ବାଡ଼ା ମୁଣୁ ଥଣ୍ଡା ଥଣ୍ଡି କାଣା ଜିଲାପି ଅଛି ବୋ। ଫୁଲ, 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 ଚାରି ଜଣକେ ଚାରିଟା। ଫୁଲ, ଫୁଲ ନାଇଁ। ଫୁଲ ହାଫ୍, ଫୁଲ ହାଫ୍। ଫୁଲ ହାଫ୍। ଓ, ଦେଖୁଛ ତ। ଦେଖୁଛ, ୱାଟର ଫୁଲ ଆସିଯିବ। ହେନ୍ତା କରି ଖାଇବ, ହେନ୍ତା ନ ଜିନିଷ ଖାଇବା ଲାଗି ମିଳିଯିବ, ଗୋଟେ ଗୋଟେ ବେଟି କରି ଖତା, ଯାହା ଦେଖ କି। କେନ୍ତା ଲାଗଲା ବୁଲି ବୁଲି ଆସଲ ଯେ? ତମକେ କେନ୍ତା ଲାଗଲା ହୋ? ଯେତେ ଖାଇବାଟା ନି, ହଉ, ସେମାନେ ଖାଇବାଟା ବଦର ଲାଗୁଛେ, ହେଲେ ଆମକେ ଆସବାଟା ବଦର ନି ଲାଗେ, ଉଲାସ ଲାଗଲା। କାଣା କେତେ ଓଜନ ଲାଗଲା? ନାଇଁ ଜାଣା। ହଉ, ଚାଲ, ଖାଇବା ପିଇବା କରସୁଁ, ତାପରେ ଯିମା। ତ ଲାଷ୍ଟ ପାର୍ଟି ମୋର ଭାଇ ମିଳିଛେ ବଡ଼ଟା। ଆରେ ଇମନ ଧରିଛନ୍ ସାନ ସାନଟା। ଇମନ ସବୁ ଧରିଛନ୍ ସାନ ସାନଟା, ଦେଖୁଛ। ବା, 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 ମାର, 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 ପେନ୍ ମାର, ପେନ୍ ମାର। ଏନ୍ତା କରି ଝରନ୍ ପାନି ହେବ ବେଲେ ଏତେ ହଇରାଣ ଲାଗ୍ସି, କାଏଁ କି ଜାନତ ଆଲା ବେଲେ ଏତେ ଦିନ ବଡ଼ ଘାଟି, ସବୁ ଚଲି ଉତରି, ଚଲି ଉତରି, କାଁ କରବା, ଏନ୍ତା ପଡ଼ବା, କାଁ ଅଛି, ଝରନ୍ ପାନି ଯାଇବା ବଡ଼ ବଡ଼ ଦୂରକେ ଯିବାକେ ପଡ଼ବା, ଫିର୍ ବହୁତ ଦୂରେ ଗାଡ଼ି ମଟର ରଖିକିନା ଦୂରେ ଖଣ୍ଡେ ଦୂର ଚାଲି ଯିବାକୁ ପଡ଼୍ସି, କାଁ କରବା, ହେନ୍ତା ନାଇଁ ହେଲେ ଯିବ ବେଲେ ନାଇଁ ଦିଶେ, ଏନ୍ତା ସଫଳତା ହେବାର୍ ଲାଗି ନାଇଁ ମିଲେ। ଚଲୋ, ଆମର ତିନି ଭାଇ। ତ ଚାଲ ଏବେ ଯିମା, ଆମର ଯେନ୍ତା ସେନ୍ତା କରି ଏଇଥିନୁ ଯେ କେନ୍ତାନୁ, ଯେନ୍ତା କରି ଆସିଥିଲୁ ସେନ୍ତା କରି ଯିମା। ଆଉ ବସି ଦଉଛନ୍, କାଣା କହୁଛେ, ତ ଖେଇ ପକାଇ ଦେବି ତ ପେଟ୍ ଟାନି ଗଲା। ହଁ, ପେଟ୍ ଟାନି ଗଲା। ଏବେ ଗଲା, ଖେଇତୁ ତାକେ ଗଲେ ଖାଇମା କି ନି ଖାଇତେ ପରେ ଦେଖିଲେ ଜଣା ପଡ଼ବା। ତ ଚାଲ, ଯେନ୍ତା କି ଏଇଥିନୁ ସେନ୍ତା କି ଯିମା। କେନ୍ତା ହଉଛେ ଦାଦା? ଚାଲି ଚାଲି ଯିମୁ। ଚାଲି, ନାଇଁ, ନାଇଁ, ଆମେ ଉଡ଼ି ଉଡ଼ି ଯିମା, ଉଡ଼ି ଉଡ଼ି ଯିମା, ଡାଇରେକ୍ଟ, ଡାଇରେକ୍ଟ। ଏଇଟା ତ ମିସିଂ ହେଇଯାଇଥିଲା। ହଉ, ଚାଲ ଯିମା। ଆଇଲା ବେଲେ ଏତେ ଜଲ୍ଦି ଆସିଗନୁ ହେଲେ ଗଲା ବେଲେ କେତେ ତକଲିଫ ଲାଗଲା, ଯିବାଟା ଛକ ବାଟା କେନ୍ତା ହଇରାଣ ଲାଗିଯାଇଥିଲା, ବ୍ୟାଗଟା ଚବିছে, ସେ ଯେନ୍ତା ଲାଗୁଛି ଭାଇ, ଆସୁ। ତଲକେ ପାଏନ୍ ଯେନ୍ତା ଝରନ୍ ପାନି ଉତରି ଯାଉଛେ, ସେନ୍ତା ଆମେ ବି ଉତରି ଯାଇନୁ। ଏନ୍ତା ବାଜେ ଦାଦା ଆମର ମସ୍ତ କିନା ଗାଡ଼ି ମଟର ଘରେ ସାମନେ ନା ହେଲେ ଆମେ ଏନ୍ତା ଆସୁ। ଆଧା ବହୁତ ସୁବିଧା ଲାଗ୍ସି ଆସ୍ଲା ବେଲେ, ହେଲେ ଗଲା ବେଲେ ଟିକେ କଷ୍ଟ ଲାଗ୍ସି। ଖାଇଲା ବେଲେ କେନ୍ତା ଲାଗ୍ସି, ଯାହା ସବ ନିକିଲା କେନ୍ତା ଲାଗ୍ସି, ହେଟା ସବ ଖାଇବା। ଭାଇ, ଯିମା ଚାଲ। ଯିମା।